ଦେଖୁଛନ୍ ବରଗଡ଼ ବୁଲେଟିନ୍, ମୁଇଁ ସନାତନ ବାରିକ। ଆଜକା ହଉଛେ 2026 ମସିହା ଅଗଷ୍ଟ 1 ତାରିଖ। ଆଜକା ବରଗଡ଼ ଜିଲ୍ଲାର ଅତାବିରା ବ୍ଲକର ଶ୍ରୀ ରଣେଶ୍ୱର ରାମଚଣ୍ଡୀ ମନ୍ଦିରରେ ଲେଖା ପ୍ରତିଯୋଗିତା ହଉଛେ। ଆଉ ତାର ପୋଷକ ତତ୍ତ୍ୱ ଯାହା ଅଛି, ଆମର ଭିଟାମିନ୍ ଗୁଣ, କରାହେଇଛି। ଆଉ 100 ml ଲେଖା। ଛତିଶଗଡ଼ରୁ ଗିରିଧର ଆଜ୍ଞାଙ୍କୁ ମୁଇଁ ଆପଣ ସେ କେନ୍ କେନ୍ ପ୍ରକ୍ରିୟାରେ ହେବାର କଥା କରୁନ୍। ଆଉ ଯଦି ଦରକାର ପଡ଼ବା, ଲୋକସଭା ଏଇଥର ଚାଲୁଛେ, ଯଦି ମୋରଟା ଲଟେରୀରେ ଲାଗିଯିବା 377 କିମ୍ବା ଜିରୋ ଆୱାରରେ, ମୁଇଁ ଏଥର ପାର୍ଲାମେଣ୍ଟରେ ବି ଇ କଥାକେ ଉଠେଇଦେମି, କୁଇଲତା ଲେଖାକେ ଆମର GI ଟ୍ୟାଗର ସରକାର ଏଟାକେ ରଖୁ ବୋଲି। ସରକାର କିଛି ଜମି ଦେଇଛି ଏବଂ ପୁରୀରେ କୁଇଲତା ସମାଜଙ୍କ ନାଁରେ ଜମି ଅଛେ। ବିଗତ ଦିନର ସରକାର ଦେଇଥିଲା, କିନ୍ତୁ ଜମି ଖାଲି ଦେବାର ଲାଗି ଘୋଷଣା କରିଥିଲେ, ପଟ୍ଟା ପର୍ଚା କିଛି ଏବେ ତକ୍ ନାଇଁ ପାଇବାର। ସମାଜର ଲୋକମାନେ ଦୌଡ଼ି ଦୌଡ଼ିକିରି ହଇରାଣ ହେଇଗଲେ। ଏବଂ ଇ ଆଜ୍ଞା ମାନେ କହିଲେ, ଆଜ୍ଞା, ଏଇଥର ତ ଆପଣଙ୍କର ସରକାର ଅଛେ, ଆପଣ MP ବି ଅଛନ୍, ଓଡ଼ିଶାର ମୁଖ୍ୟମନ୍ତ୍ରୀକେ ଆଉ ରାଜସ୍ୱ ବିଭାଗର ମନ୍ତ୍ରୀଙ୍କର ସାଙ୍ଗେ ଟିକେ ଆମର କମିଟିକେ ଯୋଗାଯୋଗ କରେଇଦେବେ, ଆଉ ପୁରୀରେ ଆମର ଯେନ୍ ଜାଗା ଟିକେ ପାଇଛୁ, ସେ ଜାଗା କେନ୍ତା କରି ଆମର ନାଁରେ ଆସବା, କୁଇଲତା ସମାଜ ନାଁରେ। ମୁଇଁ ଆପଣଙ୍କୁ ପ୍ରତିଶ୍ରୁତି ଦେଉଛେ, ନିଶ୍ଚିତ ରୂପେ ଓଡ଼ିଶାର ରାଜସ୍ୱ ମନ୍ତ୍ରୀ, ଓଡ଼ିଶାର ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ଆପଣମାନଙ୍କୁ ନେଇକରି ଭେଟାମି। ଯେନ୍ ଜାଗା ଆପଣମାନେ ପୁରୀରେ ଆପଣ ପାଇଛନ୍, ସେଟା କେନ୍ତା କୁଇଲତା ସମାଜ ନାଁରେ ଆସବା, ସେଇଥିର୍ ଲାଗି ନିଶ୍ଚିତ ରୂପେ ପଦକ୍ଷେପ ନେମି। ଜନକଲ୍ୟାଣ କୁଇଲତା ସମାଜ ପ୍ରତି ବ୍ୟକ୍ତ କଲେ ମାନ୍ୟବର ସାଂସଦ, ସେଟା ଅବ୍ୟାହତ ରହୁ, ସେ ସାଂସଦ ଥିବା ତକ୍ ବୋଲିକରି ତାଙ୍କର ସେ ଆଶା ରଖି ମୁଇଁ କହୁଛେ। ଆଉ ଧନ୍ୟବାଦ ବି ଦେଉଛେ। ଇହାଦେ ଆମର ଗଣରେ ଆମର ଆଉ ଜଣେ ସମ୍ମାନିତ ଅତିଥି ଅଛନ୍ ଯେ ବରଗଡ଼ ଜିଲ୍ଲା ପରିଷଦର ଆଗରୁ ଅଧ୍ୟକ୍ଷା ଥିଲେ। ଇହାଦେ ମା ଭଉଣୀମାନେ ବହୁତ ଅଛନ୍, ଯେନ୍ଟା ମହିଳା କମିଶନ, ମହିଳା ଆୟୋଗ ଅଛେ ଭୁବନେଶ୍ୱର। କୁଇଲତା ସମାଜର ଲେଖା ପ୍ରୋଗ୍ରାମ, ତାର ସାଙ୍ଗେ ସାଙ୍ଗେ ସମ୍ବଲପୁରୀ ଦିନ ପାଳନ କରୁଛୁ ଆମେ ଲାଦେରପାଲି ମନ୍ଦିରର କଲ୍ୟାଣ ମଣ୍ଡପ ଥି। ମୁଇଁ ଛତିଶଗଡ଼ର ଡେପୁଟି CM ନିକେ ଯାଇଥିଲି, ଅରୁଣ ସାହୁ, ଆମର ସମ୍ବଲପୁରର ଲୋକସଭା ପ୍ରଭାରୀ ଯେତେବେଲେ ଥିଲେ, ଅରୁଣ ସାହୁ ସେତେବେଲେ ଇଲେକ୍ସନ ପ୍ରଚାର କରବାର୍ ଲାଗି ଆସିଥିଲେ। ସମ୍ବଲପୁରୀ ଦିନ ସାଙ୍ଗେ ସାଙ୍ଗେ ଛତିଶଗଡ଼ କୁଲତା ସମାଜ ଆର୍ ଆମର୍ ଇନର୍ ସମାଜ ମିଶିକରି ଲେଖା କାର୍ଯ୍ୟକ୍ରମରେ ଉପସ୍ଥିତ ଥିବା ମା, ମାଉସୀ, ଭାଇ, ଦାଦା ସମସ୍ତଙ୍କୁ ସମ୍ବଲପୁର ଦିନ ଉପରେ ଆଉ ଲେଖା କାର୍ଯ୍ୟକ୍ରମ ଉପରେ ମୁଇଁ ଜୁହାର ଜଣାଉଛେଁ, ଶୁଭେଚ୍ଛା ଜ୍ଞାପନ କରୁଛେଁ। ଗୋଟେ ଏନ୍ତା କାର୍ଯ୍ୟକ୍ରମ ଯେନ୍ଟା ସାରା ଭାରତ ବର୍ଷରେ ଲୋକେ ପାଳନ କରୁଛନ୍, ଆଉ ଆଜି ଆମେ ଏଇଠାନେ ଗୋଟେ ପାଳନ କରୁଛନ୍, ଯେନ୍ଥିରେ ଯୁଡ଼ି ହେଇଯାଇଛେ ସମ୍ବଲପୁର ଦିନ ସାଙ୍ଗେ ଲେଖା କାର୍ଯ୍ୟକ୍ରମ। ସେମାନେ କୁଲତା ସମାଜ କେନ୍ତେ କରି ଆମର ଏକ ହେଇକରି ଆମେ କେନ୍ତେ କରି ସବୁ ଦିଗେ ଆମର ସମାଜ ଆଗକେ ଯିବା, ସେ ପ୍ରଚେଷ୍ଟା ଲାଗିଛୁ। ଆଜିକା ଯେତେବେଲେ ଲେଖା ପ୍ରୋଗ୍ରାମ କରାହେଲା, ମତେ ଆମର ଦାଦା, ଆମର ଯେ ଦିବାକର ଦାଦା ଫୋନ କଲେ ଯେ ଲେଖା ପ୍ରୋଗ୍ରାମ କେନ୍ତା କଲେ ଆମର 200ଟା ମା ତାକର ତାକର ଭେରାଇଟିର ଲେଖା ରଖବେ, ସେଟା ଆପଣମାନେ ଟେଷ୍ଟ। ମୁଇଁ ଯେତେବେଲେ ଭୁବନେଶ୍ୱରରୁ ସକାଲୁ ବାହାରଲି, ସେତେବେଲେ ମୋର୍ ମାକେ କହିଲି ଯେ ମା, ଲେଖା ପ୍ରୋଗ୍ରାମ ଆଜିକା ଲାଦେରପାଲିରେ କରାହଉଛେ, ତୁଇ ବି ଚାଲ୍। ମୋର୍ ମାକେ, ମୋର୍ ଭଉଣୀକେ ମୁଇଁ ସମସ୍ତେ ଆମର ସରେଇପାଲି ପ୍ୟାକିଂ ଧରିକରି ଆସଲି। ଭୁବନେଶ୍ୱରରୁ ଆସଲି, ପ୍ୟାକିଂ ଗଲି, ପ୍ୟାକିଂ ସବୁ ଧରିକରି ଆସଲି। ମାନେ କି ଇ ପ୍ରକାର ଯେନ୍ ଆମର ସମାଜ ସବୁବେଲେ ସମାଜ ବାଲାକୁ ଏକତ୍ରିତ କରିକରି ଆମର ଛତିଶଗଡ଼, ଓଡ଼ିଶା କୁଲତା ସମାଜ ଯେନ୍ ସବୁବେଲେ ଉଦ୍ୟମ କରୁଛନ୍, ଆମର ସମାଜର ନେତୃମଣ୍ଡଳୀକେ ମୁଇଁ କୃତଜ୍ଞତା ଜ୍ଞାପନ କରମି ଯେ ଆମେ ସମାଜକେ ସବୁବେଲେ ଆମେ ବାନ୍ଧି କରି ରଖିଛୁ। ଆମର ସମାଜ ଯେତେବେଲେ ଉଠବା, ନିଶ୍ଚିତ ହିସାବେ ଆମେ ବି ତାର ସାଙ୍ଗେ ସାଙ୍ଗେ ଡେଭଲପ କରମା। ଆମର ସମାଜ ହିଁ ଆମର ପରିଚୟ, ଆମର ଏକଲା ଗୁଟେ ପରିଚୟ ନୁହଁ। ଆମର ସାଙ୍ଗେ ଆମର ନିତ୍ୟାନନ୍ଦ। ସମକୁ ମୋର୍ ଜୁହାର। ଆଜି ସମ୍ବଲପୁରୀ ଦିନ, ସତ୍ୟନାରାୟଣ ବହିଦାର, ଶ୍ରୀଧର ପଧାନଙ୍କର ଜନ୍ମଦିନ। ସେଥିର୍ଲାଗି ପଶ୍ଚିମ ଓଡ଼ିଶାନୁ ସବୁଆଡ଼େ ସମ୍ବଲପୁରୀ ଦିନ ପାଳନ କରସନ୍। ସମ୍ବଲପୁରୀ ପିନ୍ଧମା, ସମ୍ବଲପୁରୀ ଗାଏମା, ସମ୍ବଲପୁରୀ ନାଚମା, ସମ୍ବଲପୁରୀ ଖେମା। ଆଜି ସମ୍ବଲପୁରୀ ସମସ୍ତେ ପିନ୍ଧବାର୍ ଲାଗି ବହୁତ ଉତ୍ସାହ ଲାଗୁଛେ।